କିଏ ବିକିଛେ ଗନ୍ଧମାର୍ଦ୍ଦନ ପର୍ବତ ତଳର ଜାଗା? ଓଡ଼ିଶା ସରକାର ବିକିଛେ କି ସାଧାରଣ ଲୋକ୍ ବିକିଛନ୍? ଇତାକେ ନେଇକରି ଆସିଛେ ଇହାଦେ ଗୁଟେ ବହୁତ ବଡ଼ ଖବର। ତ ଆଏଜର ଭିଡିଓରେ ମୁଇଁ ଆପଣମାନକେ କହେବି ଯେ ଗନ୍ଧମାର୍ଦ୍ଦନ ପର୍ବତ ତଳର ଜାଗା କିଏ ବିକିଛେ। ତ ଜୁହାର, ମୁଇଁ ପ୍ରକାଶ ଆପଣମାନକେ ସ୍ୱାଗତ କରୁଛେଁ ଉକ୍ୟା ନ୍ୟୁଜ୍‌କେ। ତ ଆପଣମାନେ ଜାନିଥିବେ ଯେ ଇ ସମୟରେ ବା 2024ରେ ଆଦାନୀ ଗନ୍ଧମାର୍ଦ୍ଦନ ପର୍ବତ ତଳର ତିନଟା ଠାନେ ବା ତିନଟା ଜାଗା ସେ କିଣି ସାରିଛେ। ଗୁଟେ ଜାଗାରେ ଯେନ୍ଟା କି 97 ଏକର ଜାଗା କିଣିଛେ, ତ ମୁଇଁ ଆପଣମାନକେ ଦେଖେଇଥିଲି। ତ ଆର୍ ଦୁଇଟା ଜାଗାରେ ବି ଯେନ୍ଟା କି ସେ କିଣି ସାରିଛେ, ବରଗଡ଼ ଆଉ ବଲାଙ୍ଗୀରର କିଛି ଜାଗା ସେ ପାଖେ କିଣା ଯାଇଛେ। ତ ଇହାଦେ ଗୁଟେ ବହୁତ ବଡ଼ ଖବର ଆସିଛେ, ଆଉ ଲୋକମାନଙ୍କର ଭିତରେ ଚର୍ଚ୍ଚା ହଉଛେ ଯେ ସରକାର ବିକିଛେ କେଁ, ଓଡ଼ିଶା ସରକାର, କି କେନ୍ ସାଧାରଣ ଲୋକମାନେ ବିକିଛନ୍? ତ ଦେଖୁନ୍, ଇ ସମୟରେ ବିଜେପି ଅଛେ, ଆଉ ବିରୋଧୀ ପାର୍ଟି ଅଛେ ବିଜେଡି, ଆଉ କଂଗ୍ରେସ ବି ଅଛନ୍। ତ ଯଦି ସରକାର ବିକୁଛେ, ଓଡ଼ିଶା ସରକାର, ବେଲେ ସେ ଦୁଇଟା କଣ କ୍ୟା କରବେ କି ବିଜେପିକେ ନିହାତି ଭାବରେ କହେବେ ଯେ ବିକି ଦଉଛେ ବୋଲିକରି। ତ ସରକାରର ବି କିଛି ଜାଗା ଅଛି କି ନାଇଁ, ସେଟା ତ ଇହାଦେ ପତେ ଜନା ନି ପଡ଼ବାର୍। ହେଲେ ବିଜେପିର କିଛି ଜଣ କହୁଛନ୍ ଯେ ଗଛ ଜଗା ଯିବା। ତ ଯଦି ଗଛ ଜଗା ଯିବା, ବକ୍ସାଇଟ୍ କାଜେ ନି ଖୋଲା ଯେ, ସେ ଜାଗାକେ ନି ଫଟା ଯେ, ବେଲେ ହେନ୍ତି ବି ଚାହେଲେ ସରକାର ଜଗେଇ ପାରତା ଗଛ, ତାର ଔକାତ ନି ନା କେଁ ଗଛ ଗୁଟେ ଜଗାବାର? ତ ଆପଣମାନେ ଭାବୁନ୍, ଇଟା ଗଛ ଜଗାବାର ପ୍ଲାନ୍ ଚାଲିଛେ କି ଫୁସଲାବାର ପ୍ଲାନ୍ ଚାଲିଛେ? କିଛି ବିଜେପି ନେତା କହୁଛନ୍ ଯେ ଆମେ ବି ଲଢ଼ମୁ, ଆମେ ବି ନେଇ ଛାଡ଼ୁ। ତାପରେ ବିଜେଡିର କିଛି ନେତା କହୁଛନ୍ ଯେ ନେଇ, ଇଟାକେ ଆମେ ଫଟେଇ ନେଇ ଦଉଁ। ତାରପରେ କଂଗ୍ରେସର ବି କିଛି କହୁଛନ୍ ଯେ ନେଇ ଫଟେଇ ଦଉଁ। ହେଲେ କିଛି ଜଣ ଅଛନ୍ ଯେନ୍ ମାନେ କି ଗଛ ଜଗା ହେବା ବୋଲିକରି କହୁଛନ୍ ବା ଖବରରେ ଲୋକଲୋଚନରେ ଶୁନବାକେ ମିଲୁଛେ। ତ ଇ ପାଖେ ଯେନ୍ ବି ଗଛ ଜଗାବା କଥା କହୁଛେ, ସେ କେନ୍ ହିସାବରେ ସରକାର ହେଇଛେ, ଆପଣମାନେ ବୁଝିପାରୁଥିବେ ତାର ଉଦ୍ଦେଶ୍ୟଟା କାଣା ଅଛେ। ତ ଗଛ ଜଗାବାର ଚାହେଲେ ସେ ପାଖେ ସରକାର ନିହାତି ଭାବରେ ଗଛ ଜଗେଇ ପାରବା। ଆଦାନୀକେ ଜାଗା ନାଇଁ ମିଲବାର୍ କେଁ ଗଛ ଜଗାବା କାଜେ? ଯଦି ଗଛ ଜଗାବାର ଅଛେ, ରାଜସ୍ଥାନ, ଗୁଜରାଟରେ ଜଗା ହୋ, ଗଛ ନାଇଁ ନା ସିଆଡ଼େ, ବଡ଼ ବଡ଼ ପାହାଡ଼ ନାଇଁ ନା, ଓଡ଼ିଶାରେ ଭରପୁର ଅଛେ। ତ କାଣା ଚାଲିଛେ ଆପଣମାନେ ବୁଝିପାରୁଥିବେ। ଇହାଦେ ଯେନ୍ ରିଏଲ୍ ଖବରଟା କିଏ ବିକିଛେ ସେଟା ଜାନମୁ। ତ ଓଡ଼ିଶା ସରକାର ବିକିଛେ କି ନାଇଁ, ତାର ଉପରେ କିଛି ନୋଟିସ୍ ନାଇଁ ଆସବାର୍ କି ତାର ଉପରେ କିଛି ବି ଇହାଦେ ପତେ କିଛି ଦରଖାସ୍ତ ବା ନୋଟିସ୍ ବା ପ୍ରେସ୍ ମିଡିଆ ବା I&PR ବିଭାଗରେ ତାର କିଛି ଖୁଲାସା ନାଇଁ କରାଯିବାର୍। ସରକାର ନାଇଁ କହେବାର୍ ଯେ ମୋର୍ ଜାଗା ବି ଏତ୍କି ବିକ୍ରି କରିଛେଁ ବା ଦେଇଛେଁ ବୋଲିକରି, ବା ଗଛ ଜଗା ଯିବା ବୋଲିକରି ବି ସେ ନାଇଁ କହେବାର୍ ତା। ହେଲେ କିଛି ମନ୍ତ୍ରୀ ଅଛନ୍ ବା ନ୍ୟୁଜ୍ ଚ୍ୟାନେଲ୍‌ରେ ଚର୍ଚ୍ଚା ହଉଛେ ଯେ ଗଛ ଜଗାବାର କଥା ଉଠୁଛେ। ଆଉ ବିରୋଧୀ ଦଲ କହୁଛନ୍ ଯେ ଫଟେଇ କରି ବକ୍ସାଇଟ୍, ସୁରମା ଇଟା ସବୁ ନିକଲାବା ବୋଲିକରି କହୁଛନ୍। ତ ସରକାରର କାଣା ଅଛେ, ବିକିଛେ କି ନାଇଁ, ତାର କିଛି ଖୋଜ ଖବର ନାଇଁ ମିଲବାର୍। ହେଲେ ଇହାଦେ ଗୁଟେ ଲୋକର ଖବରରେ ଗୁଟେ ବଡ଼ ଖବର ଆସିଛେ ସାମନାକେ ଯେ ଯେନ୍ ମାନେ ବି ଜାଗା ବିକିଛନ୍, ସେମାନଙ୍କର ଖବରଟା ଆପଣମାନେ ଦେଖିନୁନ୍। ଆଜ୍ଞା ଜୁହାର। ଜୁହାର ଆଜ୍ଞା। ଆପଣଙ୍କର ନାଁ କାଣା? ମଦନ ମେହେର। କେନ୍ ଗାଁ? ରେଙ୍ଗାଲି। ରେଙ୍ଗାଲି। ତ ଆପଣଙ୍କର ବି ଜମିନ୍ ଘିନିଛନ୍ କେଁ? ହଁ ଆଜ୍ଞା, ମୋରଟା ବି 4 ଏକର 90 ଡିସମିଲ୍ ଯାଇଛେ। ହଁ, ତ ଯେତେବେଲେ ଘିନି ଆସିଥିଲେ ଦଲାଲ ମାନେ, ଆଜ୍ଞା। ତ ସେତେବେଲେ କାଣା କହିଥିଲେ ଯେ ଆପଣ ମାନେ ଜମିନ୍ ବିକବାର୍ ଲାଗି ମଜବୁର ହେଇଯାଇଥିଲେ? ମୁଇଁ ତ ହେନ୍ତା ହି କିଛି ନି ଜାନିଥିନ୍। ପାଟନାଗଡ଼ର ସେ ମୋର୍ ସାଙ୍ଗ ଯୁଡ଼େ ଆଇଲେ। ବେଲେ ଏମାନେ କେ ବୋଧେ ନୂଆପଡ଼ା ଯାଇଥିଲେ, ବର୍ଷା ହଉଥିଲା। ସେମାନେ ଆସଲେ, ଏନ ମତେ ଜମି ଜମା 10-20 ଏକର ଟେ ନୁଡ଼ି ଦିଅ ବୋଇଲେ। ଏ ନାଇଁ ଭାଇ, ମୋରଟା 18 ଏକର ଗୁଟେ ଇନ ଆଟାଚ୍ ହେଇକରି ଅଛେ ପୁରା ଗୁଟେ ଜାଗାରେ ବୋଲି ମୁଇଁ ସେମାନକେ କହିନି। ସେମାନେ ବୋଇଲେ, ଠିକ୍ ଅଛେ, ତାହେଲେ ଆମେ ଆସ୍ମୁ ବୋଇଲେ। ସେ ଆମର୍ ଅଶୋକ ଭାଇ, ବଲାଙ୍ଗୀରର ସେମାନେ। ସେମାନେ ଆସ୍ଲେ ଯେତେବେଲେ, ଆସ୍ନୁ ଦେଖି ଦୁଖା କରିକିନି, ମତେ ହେନ୍ତା ହି ରାସ୍ତାଘାଟର କିଛି ସୁବିଧା ନି ଥାଇ, ସେଥିର୍ କାଜେ ହିଁ ମୁଇଁ ବିକିଦେନି। କେତେ ଟଙ୍କା ପାଇଲେ? ମୁଇଁ ଏକରକେ 2 ଲାଖ ଆକାରେ ବିକିଛେଁ। ଏକରକେ 2 ଲାଖ? ଆଜ୍ଞା। ତ ଦେଖି ପାରୁଥିବ କେନ୍ ହିସାବେ ଇଟା ସବୁ ଜମିନ୍ ମାନେ ଆଟାଚ୍ ଅଛେ ନା ଆଜ୍ଞା? ହଁ, ଏଇଟା ପ୍ରପର୍ଟି, ଏଇଟା ପୁରା ଗୁଟେ ଜାଗାରୁ ଆପଣମାନେ ଯଦି ଦେଖିବେ ବେଲେ ଗଲା, ହେ 18 ଏକର 39 ଡିସମିଲ୍ ମୁଇଁ ଦେଖେଇ ଦେଇ ପାରମି। ଦେଖେଇ ଦେଇ ପାରବେ। ତ ଆଜ୍ଞା, ଏଇଟା କାଣା ପାହାଡ଼ ବି ଆଟାଚ୍ ହେଇଛେ କେଁ? ପାହାଡ଼ ବି ଲାଗିଛେ କେଁ? ପାହାଡ଼ ତ ନି ଲାଗି ପାରବାର୍। ଗଭର୍ଣ୍ଣମେଣ୍ଟ ପ୍ଲଟ୍‌ରୁ ଇ ଫରେଷ୍ଟ ବାଲେକରରୁ ଇଆଡ଼େ ଅଛେ, ଫରେଷ୍ଟ ବାଲେକର ନ ଲାଗି ନି ପାରବାର୍। ବୋଇଲେ ପାହାଡ଼ ପାଖେ ଏକା ନ ବୋଲୁନ୍? ହଁ, ହଁ। ଜଷ୍ଟ ହେ 10 ମିଟରର ଡିଷ୍ଟାନ୍ସରେ ଅଛେ। ତ ଇଟା ଯେନ୍ତା ଜନା ପଡୁଛେ ଏଛନ୍ କି ଅଡାନୀ କମ୍ପାନୀ ସେଟା ଟେକ୍ ଓଭର କରବା। ଆଜ୍ଞା। ତ ଅଦାନୀ କମ୍ପାନୀ ଇନକେ ଏତେ ଭିତରକେ କାଁ କରି ଆସବା? ଯଦି ଚାହିଁଥିଲେ ତ କେନ୍ ଉତ୍ତରାଖଣ୍ଡ କି ସୁଇଜରଲ୍ୟାଣ୍ଡ ହେଇଗଲା କି ନରୱେ ନ ବି ଜମିନ ଘିନି ପାରିଥିତା। ଆଜ୍ଞା। ତ ଇନକେ ଆବାର କାରଣ କାଣା ଜାନିଥିବେ? ଆମେ ତ ଆଦାନୀକେ ଦେଇଛୁ ବୋଲି ବି ଆମେ ବର୍ତ୍ତମାନ ନି ଜାନବାର୍। ଇହାଦେ ଆପଣମାନେ ଯେତେବେଲେ କହୁଛନ୍, ତାପରେ ସେ ଆମେ ହିଁ ଜାଣୁଛୁ। ତ ଗଲା 2-3 ଦିନ ହେଲା ଏଇଛନ୍ ଭାଇରାଲ ହଉଛେ କି ଆପଣର ଗାଁର ଯେନ୍ 18 ଏକର ଘିନା ଯାଇଛେ, ସବୁ ମାନେ ତିନିଟା ମାନେ ଲିଙ୍କେଜ ଅଛେ ଯେନ୍ କମ୍ପାନୀ, ଆଦାନୀ ଗ୍ରୁପ ହେଇଗଲା, ମହାନଦୀ କର୍ପୋରେସନ ହେଇଗଲା, ଏଇଟା ସବୁ ଲିଙ୍କେଜ ଅଛେ। ଆମର ଚାରିଟା ଚାଷୀର ହଉଛେ 18 ଏକର 39 ଡିସମିଲ। ସବୁ ମିଳିମିଶି କରି। ଅଛେ। ତ ଆପଣମାନେ ଦେଖିପାରୁଥିବେ, ଲୋକର ଖବରର ରିପୋର୍ଟର ଯେତେବେଲେ ଯାଇକରି ପଚାରିଥିଲେ ସେ ଜାଗାକେ, ଯେନ୍ ଜାଗାଟା ବିକ୍ରି ହେଇଛେ ସେ ଜାଗାକେ, ତ ଚାରି ଜଣ ମିଶିକରି 18 ଏକର ଜାଗା ବିକି ଦେଇଛନ୍। ଆଉ ଯେନ୍ ଜାଗାଟା ବିକିଛନ୍, ତ ଇଟା ଯେନ୍ ଭୁରେଇ କରି ବା ଭୁର୍ତେଇ କରି, ଫୁସଲେଇ କରି ଇ ଜାଗାଟା ବିକ୍ରି କଲା ବାଗିର୍ ଲାଗୁଛେ ବା ବାରି ଲାଗୁଛେ। କାଏଁ ଯେ କି ଯେତେବେଲେ ଦଲାଲ ମାନେ ଆସିକରି ଜାଗା କିଣିଛନ୍, ତ ଡାଇରେକ୍ଟ ତ ଆଡାନୀ ନାଇଁ ଆସନ୍ ବା ଆଦାନୀ ନାଇଁ ଆସନ୍ ଜାଗା କିଣି। ଯେନ୍ ମାନେ ଦଲାଲ ଥିବେ, ସେମାନେ ଇଟା କର୍ମୁ, ସେଟା କର୍ମୁ ବୋଲିକରି ହୁଏତ ଜାଗା କିଣିଥିବେ, ପଏସା 2-2 ଲାଖ ଏକର ପିଛା ବୋଲିକରି ବିକି ଦେଇଛନ୍। ଯଦି ଲୋକ୍ ଜାନିଥିତେ ବେଲେ ହୁଏତ ନାଇଁ ବିକିଥିତେ ବା ବହୁତ ପଏସା ଡିମାଣ୍ଡ କରିଥିତେ ଆଦାନୀ ଯଦି କିଣୁଛେ ବେଲେ। ସେଥିର୍ ଲାଗି ଦଲାଲ ପାଖେ ଧରା ଯାଇଥିଲା। ଆଉ ଜାଗାଟା 18 ଏକର ଇ ପାଖନୁ ବିକା ଯାଇଛେ। ଆର୍ ବି ହେନ୍ତି ହେନ୍ତି କେତେ ଲୋକନୁ ଜାଗା ବିକା ଯାଇଥିବା, ସେମାନେ ବି 2-2 ଲାଖର ଆଶାରେ ବିକି ଦେଇଥିବେ। ଜଙ୍ଗଲର ଏରିଆ ତ, ଜଙ୍ଗଲ ତଲ୍ କାଣା ହଉଛେ ବୋଲିକରି। ତ ଏନ୍ତି କରି କରି ଭୁର୍ତେ କରି କରାଯାଉଛେ। ତ ଇ ପାଖେ ସରକାର, ଯେନ୍ ବିଜେପି ସରକାର ଇହାଦେ ଅଛେ, ସେ ନୋଟିସ୍ ଜାରି କରିଦେବାର କଥା ଯେ ଇ ଯେନ୍ ଜାଗାଟା ଅଛେ, ସେ ଜାଗାଟା ଯଦି ବି ବିକ୍ରି ହେବା, ଗଛ୍ ସବୁଦିନର ଲାଗି ଲାଗି ରହେବା ଯଦି ଜଗାବା ବେଲେ, ଆଉ ଯଦି ଇ ପାଖେ ଖନନ ନେଇ କରି ଦିଆଯାଏ, ଆଉ ଯଦି ଖନନ ନେଇ କରି ଦିଆଯାଏ ବୋଲିକରି ସେ ସିଲ୍ ମୋହର ମାରିକରି ନିହାତି ଭାବରେ ଯେନ୍ଟା କି ଏଫିଡେଭିଟ୍ ବା କରିଦି କରି ତହସିଲ ଅଫିସରେ ଆଉ ସବୁ ଜାଗାରେ ତାର୍ ସିଲ୍ ମୋହର ମାରିକରି ଯଦି ଲୋକକେ ଦେବା ବେଲେ ଏତେ ବଡ଼ ଆନ୍ଦୋଳନ ବି ନାଇଁ ହୁଏ, ଆଉ ଇଟା ଚର୍ଚ୍ଚା ବି ନାଇଁ ହୁଏ। କାଏଁ ଯେ କି ଆପଣମାନେ ଜାନିଥିବେ, ଇ ସମୟରେ ବିଜେପି ସରକାର ଯେବେନୁ ଆସିଛେ, ତ ଆଦାନୀ କେତନି କେତେ ଜାଗା କିଣି ପକେଇଛେ। ଏୟାରପୋର୍ଟ କିଣି ନଉଛେ, କେନ୍ ପାଖେ କାଣା କିଣି ନଉଛେ, କେତେବେଲେ ସି ବିଚ୍ କିଣି ନଉଛେ, କେତେବେଲେ ହସଦେବ ଜଙ୍ଗଲ କିଣି ନଉଛେ। ତ କାଣା ଚାଲିଛେ, ଗୋଟେ ରେଲ ଲାଇନ୍ ଦେବା ବୋଲିକରି ବା ସୁଭଦ୍ରା ଯୋଜନାର ଲାଗି ଇ ସବୁ କରାଯାଉଛେ କେନ୍? ଯେନ୍ ଜାଗାରେ ରେଲ ଲାଇନ୍ ଲାଗି ବହୁତ ଦିନୁ ଦାବି କରି ଆସୁଛେ, ଯେନ୍ଟା କି କଣ୍ଟାବାଞ୍ଜିରୁ ରାଜାଖଡ଼ିଆଲ ବା ଖରିଆର, ସିନାପାଲି, ଇ ଜାଗାକେ ତ ଦେବା କାଜେ ତାକର ମନ୍ ନେଇ। ବିଜେଡି ସରକାର ଥିଲା, ସେ ଟାଇମ୍ନୁ ବି ନେଇ, ଇହାଦେ ବି ନାଇଁ। ହେଲେ ଯେନ୍ ଲାଇନ୍ଟା କରାଯାଇଛେ, ସେଟା ବି ସେ ଗନ୍ଧମାର୍ଦ୍ଦନ ତରା ତରା। ତ କାଣା ଚାଲିଛେ ଆପଣମାନେ ବୁଝିପାରୁଥିବେ। ଇ ମାନେ ଆପଣକେ ଖାଲି ଜୁମଲାରେ ରଖିକରି ବା ଫୁସଲେ ଫୁସଲା କରି ଆପଣଙ୍କର ସାଙ୍ଗେ ଖେଲ୍ ଖେଲୁଛନ୍। ଆପଣମାନେ, ଆମେମାନେ ସବୁଦିନ ରେଲି କରୁଥିମୁ, ଆମେମାନେ ଇଟା କରୁଥିମୁ, ସେଟା କରୁଥିମୁ, ଆଉ ଦିନ କଟି ଯାଉଥିବା, ଆଉ ସେମାନେ ଭୋଟ୍ ନେ ଜିତୁଥିବେ ଆଉ ଖେଲ୍ ଖେଲୁଥିବେ। ତ ବିଜେପି ସରକାରକେ କହିଦେବାକେ ଚାହୁଁଛେଁ, ତ ଇ ପାଖେ ଯଦି ସରକାର ବି କିଛି ଜାଗା ଦେଇଛେ ଆଉ ଯଦି ପରମିଟ୍ ବା ପରମିସନ୍ ଦେଇ ଦେଇଛେ ବେଲେ ବିଜେପି ସରକାର ତୟାର ରହୁ ସାଧାରଣ ଲୋକ୍ ସାଙ୍ଗେ ଲଢ଼ବାର୍ ଲାଗି। କାଏଁ ଯେ କି ଲୋକ୍ ଇ ଜାଗାକେ ନାଇଁ ଫଟେଇ ଦିଅନ୍। ଇଟା ହଉଛେ ଯେନ୍ଟା କି ତାଙ୍କର୍ ଆସ୍ଥା ହେ। ଭଗବାନ ଯେତେବେଲେ ହନୁମାନ ଆଣି ଯାଇଥିଲେ ଔଷଧ, ସେ ସମୟରେ ଇ ଗନ୍ଧମାର୍ଦ୍ଦନ ପର୍ବତ ଆଣିଥିଲେ ଆଉ ଇ ପାଖେ ରଖିଥିଲେ ବା ଇ ପାଖେ ଛାଡ଼ି ଦେଇଥିଲେ। ଆଉ ଇ ପାଖେ ଯେନ୍ଟା କି ହରିଶଙ୍କର, ନୃସିଂହନାଥ ଅବତାର ଅଛେ, ବିଭିନ୍ନ ପ୍ରକାର ବୃକ୍ଷଲତା ଅଛେ, ଯେନ୍ଥିରେ କି ଔଷଧ ଗୁଣ ଭରପୁର ରହିଛେ। ତ ସେ ଗଛ୍ ଯେନ୍ ଭରପୁର ରହିଛେ, ସେଟା ଅଲଗା କଥା, ସେ ଭଗବାନ ସେ ଅଛେ କି ନାଇଁ, ସେଟା ଅଲଗା କଥା। ହେଲେ ଆମର୍ ଲାଗି ଇ ନେଚର ହିଁ ଭଗବାନ ହେ, ଇ ପ୍ରକୃତି ହିଁ ଆମର୍ ଲାଗି ଭଗବାନ ହେ। ଇ ପର୍ବତ ଲାଗି ବର୍ଷା ହେଇପାରୁଛେ, ଇ ପର୍ବତ ଲାଗି ଆମେ ନିଶ୍ୱାସ ପ୍ରଶ୍ୱାସ ନେଇ ପାରୁଛୁଁ। ଇ ପର୍ବତରେ କେତେ ଚେରେ ଚିରମୁଲ, କେତେ ଯେନ୍ଟା କି ଝରଣା ରହୁଛେ, କେତେ ବାହାର ବାହାର ଦେଶରେ ଟାଉନକେ ଟାଉନ ରଖୁଛନ୍, ଜଙ୍ଗଲକେ ଜଙ୍ଗଲ ରଖୁଛନ୍। ନାଇଁ ହେଲେ ସେମାନେ ନାଇଁ କାଟତେ କେଁ? ଏତେ ତୁଡ଼େ ଆମାଜନ ଜଙ୍ଗଲ ଅଛେ, ସେମାନେ କାଏଁ ଯେ ନାଇଁ କାଟବାର୍, ଆପଣମାନେ ଭାବୁନ୍। ହେଲେ ଇ ପାଖେ କିଛିଟା ଲୋଭ ଦେଖେଇ କରି ଗୁଟେ ଆଡ଼େ କାମ କରେ କରେ ଆର୍ ଗୁଟେ ଆଡ଼େ ଯେନ୍ଟା କି କ୍ଷତି ପହଞ୍ଚଉଛନ୍। ଇଟା କାଣା କରୁଛନ୍, ଯେନ୍ଟା କି କାଣା କରାବେ କି ଗୁଟେ ଆଡ଼େ କିଛି ଯୋଜନା ଦେଇଦେବେ ଘରର୍ ଲୋକକେ, ଯେନ୍ତା କି ଇହାଦେ କାଲିଆ ଯୋଜନା, ପିଏମ୍ କିଷାନ ଯୋଜନା ଦେଇଦେବେ, ଆର୍ ଗୁଟେ ଆଡ଼େ ମଦ ଦୋକାନ ଖୋଲବେ। ବେଲେ ଆପଣଙ୍କର ସେ ଯେନ୍ କାଲିଆ ଯୋଜନା, ପିଏମ୍ କିଷାନ ଯୋଜନା ଥିବା, ସେଟା ନିହାତି ଭାବରେ ସେ କାଣା କରବେ କି ମଦ ପିଇବେ, ଯଦି ସେ ପାଖେ ନା ସେଟା ଏଭେଲେବଲ୍ ଥିବା ବେଲେ। ଆଉ ଆପଣମାନେ ଜାନିଥିବେ, ଅବକାରୀ ବିଭାଗ ଆରୁ ଓଡ଼ିଶା ସରକାର ଆଉ କେନ୍ଦ୍ର ସରକାର ବି ମଦ ବ୍ୟବସାୟରେ ତାଙ୍କର ହାତ ଅଛେ, ସେମାନେ ନାଇଁ ଥିଲେ ନାଇଁ ଚଲତା। କାଏଁଯେ କି ଯେତେବେଲେ ମଦ ଦୋକାନ ମାନେ ଅଛେ, ବଡ଼ ବଡ଼ ମଦ ଦୋକାନ, ସେଥିରୁ ଯେତେବେଲେ ମଦ ସପ୍ଲାଏ କରାଯାଉଛେ, ସିସିଟିଭି ବି ଲାଗିଛେ, କାହାକେ କେତେ ପରିମାଣରେ ମଦ ଦିଆଯାଉଛେ, ସେଟା ସେମାନେ ନିହାତି ଭାବରେ ଜାନିପାରତେ। ଆର୍ ସେ ମଦ ଦୋକାନ ବାଲାକେ କହେତେ, ବଡ଼ ହୋଲସେଲ୍ ବାଲାକେ ଯେ ମଦ ନାଇଁ ଦେ, ଯାର୍ ଦ୍ୱାରା କି ଗାଁ ଗାଁ ଗହଳିରେ ଛୋଟ ଛୋଟ ମଦ ଦୋକାନ ନାଇଁ ଖୁଲି ପାରୋ। ହେଲେ ସେମାନେ ଜାନି ଶୁନି କରି ବି ସେ ଛୋଟିଆ ଛୋଟିଆ ଯେନ୍ ରିଟେଲର ଦୋକାନ ମାନେ ଅଛେ, ଖୁଚୁରା ମଦ ବେପାରୀ ମାନେ ଅଛେ, ସେମାନକେ ମଦ ଦଉଛନ୍। ଆଉ ପୁଲିସ ମାନେ, ପ୍ରଶାସନ ବି ଆରାମସେ ବସିଛେ, ନା ଚେକ୍ କରୁଛେ, ନା କାଣା ହଉଛେ। ମାର୍ ମର୍ଦନ ଯେତେବେଲେ ଲାଗୁଛନ୍, ସେତେବେଲେ ଯିକରି ଏକା ତାକର୍ କାମଟା ସୁଲଝୁଛନ୍। ତ କବୀର ଯେନ୍ କହିଛନ୍, କାଣା କହିଛନ୍ କି ଯେନ୍ ସୁଖ ସମିଆରେ ସାଥ୍ ନି ଦଉଛେ, ଦୁଃଖର୍ ସମିଆରେ ଆସିକରି ସାଥ୍ ଦେଲେ କାଏଁ ଏତେ ଲାଗ୍ବା କହିଛନ୍। ତ ଆପଣମାନେ ଜାନିଥିବେ, ସେନ୍ତି ସୁଖ ସମିଆରେ ଯଦି ନାଇଁ ଥିବ, ଆଉ କାହାକେ ଗୁଟେ ମଦ ପିଏ କରି ମରିଗଲା ପରେ ତାର୍ ଦଶା କାମରେ ଯାଉଥିବ, ତ ସେତେବେଲେ କାଏଁ ଏତେ ଲାଗ୍ବା? ସେନ୍ତି ଇହାଦେ ଗନ୍ଧମାର୍ଦ୍ଦନ ଇସନ୍ ତ ଠିକ୍ ଅଛେ, ଗନ୍ଧମାର୍ଦ୍ଦନକେ କିଛି ନାଇଁ ହେବାର୍। ତ ଇ ଠିକ୍ ସମିଆରେ ଯଦି ନେତା ମନ୍ତ୍ରୀମାନେ ବା ଆମର୍ ଅଞ୍ଚଳର ଲୋକ୍ ନି ବାହାରମୁ, ଆଉ ସରିଗଲା ପରେ ଯଦି କାନ୍ଦୁଥିମୁ, ଆରୁ ଦୁସରା ପାର୍ଟି ଗୁଟେ ଆସିକରି ସେଟାକେ ଆବାଜ ଉଠଉଥିଲେ, ତାକେ ଆମେ ଯାହା ବି ହଉ ଇ ପାର୍ଟି କହୁଛେ ବୋଲିକରି ତାକେ ସପୋର୍ଟ କରୁଥିଲେ, କାଏଁ ତି ଲାଗ୍ବା? ତ ସେନ୍ତି ଆପଣମାନେ ବି ଗନ୍ଧମାର୍ଦ୍ଦନ ପର୍ବତକେ ବଞ୍ଚାବାର୍ ଲାଗି ଏକଜୁଟ ହଉନ୍ ଆଉ ଲଢ଼ୁନ୍। ଆଉ ବିଜେପି ସରକାରକେ ମୁଇଁ କହୁଛେଁ, ଯଦି ଦେଖୁଛନ୍ ବେଲେ ନିହାତି ଭାବରେ ନୋଟିସ୍ ଜାରି କରୁନ୍ ଯେ ଇ ଜାଗାକେ ନେ ବିକ୍ରି କରାଯାଏ। ଯଦି ବି ବିକ୍ରି କରାଯାଇଛେ ଆଉ ସରକାରୀ ଜାଗା ବିକ୍ରି କରାଯାଇଛେ ବେଲେ ଯେତେ ଟଙ୍କା ଦିଆହେଇଛେ ସେତେ ଟଙ୍କା ଆଣାଯାଉ, ଆଉ ସେ ଜାଗାରେ ଡେଭଲପମେଣ୍ଟର କାମ କରାଯାଉ, ଗଛ ଲତା ଜଗାଯାଉ, ଆଉ ତାରପରେ ସାଧାରଣ ଲୋକମାନେ ଯେନ୍ମାନେ ବିକ୍ରି କରିଛନ୍ ସେମାନଙ୍କର ପଇସା ଫିରେଇ ଦିଆଯାଉ, କାଏଁ ଯେ କି ସେ ଜାଗାକେ ଭୁର୍ତେ କରି ନିଆଯାଇଥିବା। ତ ଆପଣମାନେ ବୁଝିପାରୁଥିବେ। ତ ଏଇଟା ହିଁ କହେବାର୍ ଥିଲା। ତ ଆପଣମାନେ ଜାନିପାରୁଥିବେ ଯେ କିଏ ବିକିଛେ ଆଉ କାଏଁଥିର୍ ଲାଗି ବିକିଛେ ଆଉ କେନ୍ ସରକାରର ସମିଆରେ ବିକ୍ରି କରାଯାଇଛେ, ମାନେ ବିଜେପି ସରକାର ଇହାଦେ ଅଛେ। ତ 2-3 ମାସେ ରେଜିଷ୍ଟ୍ରି ହେଇଛେ ବୋଲିକରି ଯେନ୍ଟା କି ଲୋକ୍ କହୁଛନ୍, ଆଗରୁ ବିଜେଡି ସମିଆରେ ତାର୍ ବାବଦରେ ହେଇଥିଲା କି ନାଇଁ, ତାର୍ ବି କିଛି ଖୋଜ ଖବର ନାଇଁ। ତ ତାର୍ ବାବଦରେ ଜାନଲେ ବି ମୁଇଁ ଆପଣମାନକେ ନିହାତି ଭାବରେ ଜନାବି। ସରକାରର ହାତ ଅଛେ କି ଜାଗା ଅଛେ କି ନାଇଁ ନା, ସେଟା ଆପଣମାନେ ଜାନିପାରବେ। ତ ଆପଣମାନେ ଦେଖୁଥିଲେ ଉକିଆ ନ୍ୟୁଜ୍। ତ ରହୁଛେଁ, ଆପଣଙ୍କର ମତାମତ କାଣା ନିହାତି ଭାବରେ ଜଣାବେ କମେଣ୍ଟ ବକ୍ସରେ। ତ ରହୁଛେଁ, ଜୁହାର।